ଜୁହାର ଦର୍ଶକ ବନ୍ଧୁ, ଆଜ୍ ଶାରଦୀୟ ଦୁର୍ଗା ପୂଜା ଦଶମୀ ତିଥିରେ ଆପଣମାନଙ୍କୁ ଯେନ୍ ଭେଟିଟେ ଦିଆ ହେଇଛେ, ସମସ୍ତଙ୍କୁ ଅଭିନନ୍ଦନ ଆର୍ ସ୍ୱାଗତ କରୁଛେଁ। କିନ୍ତୁ ଜଟଲା ଗ୍ରାମ ପଞ୍ଚାୟତର ଆବାଳ ବୃଦ୍ଧ ବନିତା, ମୋର ନାନୀ ବହେନ, ବଡ଼ ବଡ଼ଖା, ମୋର ମାନ୍ତା ଲୋକ, ମୋର ସାଙ୍ଗସାଥି, ସମସ୍ତଙ୍କର ସାମ୍ନାରେ ଯେନ୍ ଦୁର୍ଗା ପୂଜା ଭେଟିଟେ ଦିଆ ହେଇଛେ, ଅନ୍ୟାୟର ପ୍ରତିବାଦ କରୁନ୍ ଆଜ୍ଞା। ଲକ୍ଷ ଲକ୍ଷ ଟଙ୍କାର ପବ୍ଲିକ ପଇସା ଆତ୍ମସାତ ହେଇଛେ। ଆପଣମାନେ ଗତ ଭିଡିଓରେ ଦେଖି ସାରିଥିବେ। ତାରପରେ ମୋର ପାଖେ ଯେନ୍ ଆର୍ ବି ନୂଆ ନୂଆ ତଥ୍ୟ ଅଛେ, ସେହି ଜିଆରଏସ୍ ନରେନ୍ଦ୍ର ଗିଙ୍ଗ୍ରା କହିଛନ୍ ଯେ ଆର୍ ବି ମୋର ସାଙ୍ଗେ ଚାର ପାଞ୍ଚ ଲୋକକୁ ସୁରକ୍ଷା ଟିକେ ଦଉନ୍ ଆଜ୍ଞା ବୋଲି ମତେ ଅପିଲ କରିଛନ୍ ସେ। ତାର ବାହାରେ ସେ ସିଧାସଳଖ କହୁଛନ୍ ଯେ ସୋସିଆଲ ଅଡିଟ ବାଲେକୁ ବି ପଇସା ଦେଇଛେ, ଆର୍ ଔର ପଇସା ଗୁଡ଼ା ତ ମୋରଟା ଯେନ୍ଟା ଥିଲା 3-4 ହଜାର ଟଙ୍କା, ସେଟା ଇଓ ଆଜ୍ଞାକୁ ବି ଦେଇଛେ। ସେଥିର ସାଙ୍ଗେ ସେ ତାକର ବିଚାର ତ ସରକାରୀ ଦରବାରୀ କ୍ଷେତ୍ରରେ ହେବା, କିନ୍ତୁ ତାକର କଥାର ଯଦି ସତ୍ୟତା ଥାଏ, ଆପଣମାନେ ଯାହାକେ ଭୋଟ ଦେଇକରି ଜଟଲା ଗ୍ରାମବାସୀ ଜିତେଇଛନ୍, ପ୍ରକୃତରେ ଯଦି ସତ୍ୟାସତ୍ୟ ଥାଏ, ଆମେ ସତ୍ ସାଙ୍ଗେ ସତ୍ ଆଧାରିତ ଚଲବାର ଲୋକ, ଆପଣମାନେ ବି ଜବାବ ମାଗୁନ୍, ପଚରୁନ୍, କିମ୍ବା ସରପଞ୍ଚର ସ୍ୱାମୀ ଯେନ୍ତା ହିସାବେ ଆମର ସାଙ୍ଗେ କଥା ହେଇଛନ୍, ସେ ତାକର ସ୍ୱଚ୍ଛଳ ଭାବମୂର୍ତ୍ତି ଦେଇଛନ୍ ଯେ ଆମେ ଯଦି ଘୋଟାଲା କରିଥିତୁ କି ପଇସା ଖାଇଥିତୁ, ବିଡିଓ ନିକେ କମ୍ପ୍ଲେନ କରି ଯାଇଥିତୁ କେଁ? ଯଦି ସରପଞ୍ଚ ଘରେ କମ୍ପ୍ଲେନ କରିଛନ୍, ତ ବିଡିଓ ଆକ୍ସନ ପରିବର୍ତ୍ତେ ତାହାକୁ ତାକର ରିଆକ୍ସନ ଦେଖେଇ କରି କାଁ କରି ତାହାକୁ କେନ୍ ପରିସ୍ଥିତିରେ ଆର୍ କାଁ କରି ଟ୍ରାନ୍ସଫର କରାଗଲା? ଯେନ୍ ପଇସା ଖାଇଛନ୍, ସେଟା ଜଟଲାର ପବ୍ଲିକକେ ରିକଭରି କରାଯାଉ, ସେଇ ପଇସାର ଏଥିର ଭିଜିଲାନ୍ସ ତଦନ୍ତ ହଉ। ଆର୍ ଇ ସବୁ ଜିନିଷକେ ଦେଖଲା ପରେ ଆପଣମାନେ ଆଁଖ ମୁଜି କରି କିମ୍ବା ଖଟ ପକେଇ କରି ଶୋଇବାର ବିଚାର ନାଇଁ କରୁନ୍ ଆଜ୍ଞା। କାଁ କରି ଏଟା ଆପଣଙ୍କର ପଇସା, ଏଥିରେ ବହୁତ ଲୋକଙ୍କର ସମ୍ପୃକ୍ତି ଅଛେ। ଆମେ ବି ଜୀବନକେ ପାଏନ୍ ଛଡ଼େଇ କରି ଆପଣଙ୍କର ସାମ୍ନାରେ ଭିଡିଓ ରଖୁଛୁ ଆଜ୍ଞା, ଯେ ଆପଣମାନେ ବିଚାର କରବେ, ଭଲ କରି ଶୋଇଲା ବେଲକେ ଆପଣମାନେ ବିଚାର କରବେ ଯେ ଅନ୍ୟାୟ ବିରୋଧରେ ସବୁବେଲେ ସ୍ୱର ଉତ୍ତୋଳନ କରୁନ୍, ସେ ଚାହେ ଯେଡ଼େ ବି ଲୋକ ହେଇଥାଉ ଆଜ୍ଞା। କାଁ କରି ସତର ସାଙ୍ଗେ ଭଗବାନ ସବୁବେଲେ ଥିସି, ବାକି ଲୋକ ଚାହିଁଲେ ବି କିଛି କରି ନାଇଁ ପାରନ୍। କଥା ଇଟା ଉଠୁଛେ, କେତେ କେତେ ପଇସା? ଆମେ ତ 60-70 ଲାଖର ବୋଲୁଥିଲୁ, କିନ୍ତୁ ତାକର ଭିତରେ ଯେନ୍ ଖୁଲାସା କରିଛନ୍, ଯେନ୍ ମାନେ ୟୁଟ୍ୟୁବ ଦେଖିଛନ୍, ସେମାନେ ଜାନିଥିବେ, ଯେନ୍ ମାନେ ନୁହେଁ ଦେଖନ୍, ସାଙ୍ଗସାଥି ମାନକୁ ଟିକେ ସେୟାର କରୁନ୍ ଯେ ଘଟଣାଟା ଲୋକଲୋଚନକେ ଆସୁ, ଆର୍ ଦୋଷୀ ଯିଏ ପବ୍ଲିକ ପଇସା ଖାଇଛେ, ସେଟା ଯେତେ ବଡ଼ ପଦବୀରେ ଥାଉ ନା କାହିଁକି। ଆର୍ ଇତାକର ଚେରଟା ଆଜ୍ଞା ବହୁତ ଉପର ତକ ଲମିଛେ। କାଁ କରି ବୋଇଲେ ଇଥିରେ ରାଜନୀତିଆ ବି କେତେ ଜଣ ସାମିଲ ଅଛନ୍। ଇତାକୁ ଟ୍ରାନ୍ସଫର କେନ୍ତା କରି କରାଗଲା, କାହାର ଅର୍ଡରରେ କରାଗଲା, ଆର୍ କେତେ ପଇସାର ଇତୁ ବେକିଂ ଚାଲିଛେ ଯେ କାଁ କରି ବୋଇଲେ ସରପଞ୍ଚର ସ୍ୱାମୀ ଯେହେତୁ କହୁଛନ୍ ଆମେ କମ୍ପ୍ଲେନ ଦେଇଛୁ, ଆଗତୁରିଆ ତାପରେ ପଇସା ଉଠେଇକରି ସବୁ ଖାଇ ନେଇଛେ। ଆର୍ ଏନ୍ତା କାମ ଆଗରୁ ବି ଆମର ବିନା ଦସ୍ତଖତରେ ପଇସା ଖାଇଛେ ଜିଆରଏସ୍ ନରେନ୍ଦ୍ର ଗିଙ୍ଗ୍ରା। ଆମେ ବିଡିଓକେ ଜନେଇଛୁ, ଜଟଲାର ପ୍ରତ୍ୟେକ ଗାଁ ଲୋକକୁ ଆମେ ଜନେଇଛୁ ବୋଲି ସେ ଆମର ଯେନ୍ ଆପଣଙ୍କୁ ଭିଡିଓ ଦେଖେଇଛୁ ସେ ଜାଗାରେ ସେ କହିଛନ୍। ସେଇ ସବୁ ପବ୍ଲିକ ଜାନଲା ପରେ, ବିଡିଓ ଆଜ୍ଞା ମ୍ୟାଡମ ଯଦି ଜାନିଥିବେ, ସେଇ ସବୁ ଜାନଲା ପରେ, ଆର୍ ଯଦି ନାଇଁ ଜାନି ବୋଇଲେ ଭିଡିଓକେ ଦେଖିକରି ଆମେ ତାକର ପର୍ସନାଲ ନମ୍ବରରେ ବି ଭିଡିଓ କ୍ଲିପ ପଠେଇଛୁ ଆଜ୍ଞା। ଯଦି ନାଇଁ ଜାନି ବୋଇଲେ ଜାନିନୁନ୍, ଆର୍ ତାହାକୁ ସେ ନିଜେ ନରେନ୍ଦ୍ର ଗିଙ୍ଗ୍ରା କହିଛନ୍ ଆଜ୍ଞା ଗୁଟେ ଭିଡିଓରେ ଯେ ମୁଇଁ ଯେନ୍ ପ୍ରକାରର କାମ କରିଛେଁ, ଇତୁ ସସ୍ପେଣ୍ଡ ନାଇଁ, ମତେ ଡିସମିସ କରବେ ବିଡିଓ ଜାନଲେ। କିନ୍ତୁ ସେଇ ସସ୍ପେଣ୍ଡ ଆର୍ ଡିସମିସର ପରିବର୍ତ୍ତେ ପୁରସ୍କାର ଦିଆଯାଇଛେ ଯେ ତାହାକୁ ତାକର ଅଞ୍ଚଳକେ ଟ୍ରାନ୍ସଫର କରାଯାଇଛେ। ଇଟା କେନ୍ ପ୍ରକାରର ସ୍ୱଚ୍ଛଳ ଭାବମୂର୍ତ୍ତି ସରକାର ଦେଖଉଛନ୍, ଆପଣମାନେ ବିଚାର କରୁନ୍। ଗୁଟେ ଜନମ ଛୁଆ ଯେତ୍କି ବେଲ ତକ୍ ନାଇଁ କାନ୍ଦବା, ତାର ମା ଗୁରସ୍ ନାଇଁ ପିଏ, ଆପଣମାନଙ୍କୁ ସେଥିର୍ ଲାଗି ବୋଲି ଅଧିକାର ସାବ୍ୟସ୍ତ କରବାର୍କେ ପଡ଼ବା। ମୋର ପ୍ରିୟ ଦର୍ଶକ ବନ୍ଧୁ, ଅନ୍ୟାୟକେ ଦେଖିକରି ଚୁପ୍ ନାଇଁ ରହୁନ୍, ପ୍ରତିବାଦ କରୁନ୍। ଯେଡ଼େ ବି ଲୋକ ହେଇତୁ ପ୍ରତିବାଦ କରୁନ୍, ସେଇ ଜିନିଷକେ ଆପଣମାନେ ଲୋକଲୋଚନକେ ଆନୁନ୍, ଆର୍ ଲୋକ ଜାନୁନ୍ ଯେ ପ୍ରକୃତରେ ଘଟଣା ଦୁର୍ଘଟଣାଟା କାଣା ହେଇଛେ। ପଇସାର ହେରଫେର ତ ନିଜେ ସ୍ୱୀକାର କରିଛନ୍ ଆଜ୍ଞା, ସେ ଯେତେ ଆମାଉଣ୍ଟ ହଉ ନିଜେ ସ୍ୱୀକାର କରିଛନ୍। ଆର୍ ବାକି ପଇସା ପତର କେତେ କେତେ ଘୋଟାଲା ହେଇଛେ, ସେଟା ସରପଞ୍ଚଙ୍କର ସ୍ୱାମୀ ଫୋନ ଜରିଆରେ, ନିଜେ ଖୁଦ୍ ନରେନ୍ଦ୍ର ଗିଙ୍ଗ୍ରାର ଫୋନ ଜରିଆରେ ସେ ନିଜେ କହିଛନ୍ ଯେ ଆମର ବିନା ଦସ୍ତଖତରେ ଇଏ ଆଗରୁ ଆର୍ ବହୁତରୁ ବହୁତ ପଇସା ଉଠେଇଛେ। ତାର ବାହାରେ ଜିଆରଏସ୍ କହିଛନ୍, ସେଇ ଭିଡିଓ ବି ଆପଣମାନଙ୍କୁ ଦେଖାମି। ସେ କହିଛନ୍ ଆର୍ ପାଞ୍ଚ ଲୋକର ସୁରକ୍ଷା ମତେ ଦଉନ୍ ଆଜ୍ଞା, ଇତୁ ବହୁତ ଲୋକ ଫସି ଯିବେ। ଗୋଟ ଗୋଟ କରି ସବକର ନାଁ ବାହାରବାର, କେନୁ ମୁହୁଁ ଲୁକାବ ଦେଖମା। ପବ୍ଲିକର ପଇସା ଯେତ୍କି ଖାଇଛ ଆଗତୁରା ଭର, ଇନୁ ନାଇଁ ହେଲେ ଧରମ ଦରବାରରେ ଜବାବ ଦେବାର୍କେ ପଡ଼ବା। ଆପଣମାନେ ସତର୍କ ରହୁନ୍, ସଜାଗ ରହୁନ୍। ଆଗକେ ଯେନ୍ତା ଏଇ ପ୍ରକାରର ଘୋଟାଲା କେନ୍ସି ପଞ୍ଚାୟତରେ ନାଇଁ ହେଇପାରବା, ସତ୍ୟତା ଉଜାଗର ରହୁ, ଲୋକଙ୍କର ସାମ୍ନାରେ ରହୁ। ଯେ ଲୋକ୍ ଜାନୁନ୍ ଇମାନେ ଗୁଟେ ଚୋର୍ ଆନ୍ ବୋଲିକରି, ଲୋକ୍ ଜାନୁନ୍ ଆଜ୍ଞା ପବ୍ଲିକ ପଇସା ଖାଇଛନ୍ ବୋଲିକରି। ସେଥିର୍ ଲାଗି ଆପଣମାନଙ୍କର ସହଯୋଗ ମୁଇଁ ଏକାନ୍ତ କାମ୍ୟ କରୁଛେଁ। ଜୟ ମା ଦୁର୍ଗେ ଦୁର୍ଗତି ନାଶିନୀ, ଜୟ ଶ୍ରୀରାମ, ଜୟ କୋଶଲ।